କୋଚ୍ ଗୌତମ ଗମ୍ଭୀର। ଏଟା ବ୍ୟାଟିଂ coach. Welcome to my vlog. ଜୟ ମା ସମଲେଇ, ଜୟ ଶ୍ରୀରାମ। ଚାଲ ଦେଖାମି ଆଜକା ଆମର୍ ଗାଁନୁ କୀର୍ତ୍ତନ କେନ୍ତା ବସାବେ ଯେ। ଆଜ୍ ଠାନୁ ଆମର୍ ଗାଁର୍, ଆମର୍ ପରାନୁ କୀର୍ତ୍ତନ ମୂଲ୍ ହେଲା। ଗାଇସ୍, ଇଟା ସପନା ସେଲୁନ୍‌କେ ଟିକେ ପଲେଇଛେଁ ମୁଇଁ ବାଲ୍ କାଟବାର୍ ଲାଗି। ଦେଖିପାରୁଥିବ, କାକାମାନେ ଇଟା ବାଲ୍ ବି କାଟୁଛନ୍। ଭିଡ଼ ଥିଲେ ବେଲେ ମତେ ଟିକେ ଅଟକି ପାରଲେ। ମୁକେଶ କାକାକେ ଇଟା ବସେଇଛନ୍, କାଟୁଛନ୍ ଇଟା। ଗାଇସ୍, ଦେଖ, ଇଟା ଅଣଗାଁ ଦେବଗଡ଼ ଟିକରା ମ୍ୟାଚ୍ ଖେଲୁଛନ୍। ଇଟା କୋଚ୍ ମାନେ ବଇଛନ୍ ଇଟା। ଇମାନଙ୍କର ଏଇ ବୋଲି ଚାରିଟା ମ୍ୟାଚ୍ ହାରିଗଲେନ ଅଣଗାଁ ବାଲେ। ଏଟା କୋଚ୍, ହେଡ୍ କୋଚ୍ ଗୌତମ ଗମ୍ଭୀର। ଏଟା ବ୍ୟାଟିଂ କୋଚ୍ କରୁଣ ନାୟର। ଏଟା ବୋଲିଂ କୋଚ୍ ବୋ ମୁରଲୀ ମଟକଲ। ଏଟା ଭଲିବଲର ଚିନ୍ତା, ଦେଖିପାରୁଥିବ ଏଇଟା। ସିଆଡ଼େ ଦହି ଆଉଟ୍ ବି ହେଇଗଲାନ ଦେଖ। ନାଇଁ ଖେଲ୍ ରେ ବାବୁ, ତୁଇ ଖାଲି ଖାଲି ଟେକ ଆର୍ ମାର। ସିଆଡ଼େ ତିନିଟା ଛୁଆ ବୁଡ଼ି ମରଲେନ, କାର କାର ଘରର ଯେ ଦେଖ, ଏଟା ତାକର ମା ବୁଆ ମାନେ ନେଇ ଆସ। ଗାଇସ୍, ଇଟା ଗାଧି ପଲେଇଛେଁ ମୁଇଁ, ଦେଖିପାରୁଥିବେ ଆମର୍ ଗାଁ କଟାନିକେ। ଆମର୍ ଗାଁର୍ ପହରି ବସବା ଇଟା, ବେଲେ କଲସ୍ ମାନେ ଇଟା ସଜଉଛନ୍ ବନ୍‌କେ ପାଏନ୍ ନେଇଯିବାର୍ ଲାଗି। ଗାଇସ୍, ଦେଖିପାରୁଥିବ, ଇଟା ଆମର୍ ଗାଁ ପହରି ବସଲାନ ଇଟା। ବେଲେ ଇହାନି କଲସ୍ ନେଇଯିମୁ ଯେ ଇଟା ବାହାରିବାର୍ ଲାଗି ଇଟା ନାମ୍ ଧରି ବସଲେନ। ଇହାନି ବାହାରମୁ କଲସ୍ ଧରିକିରି ଇଟା। ଦେଖିପାରୁଥିବ ସମସ୍ତେ, ଏବେ କଲସ୍ ନେଇ ଦେଖବ। ଇନ କଲସ୍ ମାନେ ସଜା ହେଇଛେ ଗାଇସ୍, ଦେଖ ଇଟା। ଜନେ ଜନେ ଧରିକିରି ଯିବେ ଇଟା, ପାଏନ୍ ବୁଡ଼େ ଆମର୍ ଗାଁ ବନ୍‌କେ, ବନ୍‌କେ ବି ଯିମା। ବ୍ଲଗ୍‌ରେ ବନିଥ ଏନ୍ତା। ଗାଇସ୍, ଦେଖିପାରୁଥିବେ, ଇଟା ନାମ୍ ଧରୁଛନ୍ କଲସ୍ ବୁଡ଼େଇ ଯିବାର୍ ଲାଗି ଇହାନି। ଇଆଡ଼େ ମୁଡ଼୍ ମାନେ ବି ବାନ୍ଧି ହଉଛନ୍, ସେ ବାନ୍ଧସନ୍ ମୁଡ଼େ କପଡ଼ା। ଗାଇସ୍, ଦେଖିପାରୁଥିବ, ଇଟା କଲସ୍ ବୁଡ଼େଇ ଯିମୁ ଆମେ। ଘେନା କିନିଲେ ଆଉ ଯିମୁ କେଁ? ଗାଇସ୍, ଇଟା ବାହାରଲେ ଇହାନି କଲସ୍ ବୁଡ଼େଇ, ଦେଖିପାରୁଥିବ। ବାହାରୁଛନ୍ ସବେ କଲସ୍ ବୁଡ଼େଇ ଯିବାର୍ ଲାଗି। ଗାଇସ୍, କେତେ ଲୋକ୍ କଲସ୍ ବୁଡ଼େଇ ଯାଉଛନ୍, ଦେଖିପାରୁଥିବ ଇଟା। ସବେ କଲସ୍ ବୁଡ଼େଇ ଯାଉଛନ୍ ଇଟା। ଯେତ୍କି କଲସ୍ ଅଛେ ଇଆଡ଼େ, ହେତ୍କି ଲୋକ୍ ବି ଅଛନ୍ ଇଆଡ଼େ। ଦେଖିପାରୁଥିବ, ଇଟା ଯିବେ। ଗାଇସ୍, ଇଟା ଯେନ୍ କଲସ୍ ବୁଡ଼େଇ ଯିମୁ କହୁଥିଲେ, ଇଟା ଯାଉଛୁଁ, ଦେଖିପାରୁଥିବ ଆମର୍ ଗାଁ ବନ୍‌କେ ଇଟା। ଇଟା କୀର୍ତ୍ତନ କରତେ ଯାଉଛନ୍ ଆମର୍ ଗାଁର ବନ୍‌କେ। ଗାଇସ୍, ଦେଖିପାରୁଥିବ। ଇଟା ଆମର୍ ଗାଁର, ଆମର୍ ପାର୍ଟିର କର୍ତ୍ତା, ଇଟା ଦେଖିପାରୁଥିବ। ପୁରା ଧାଡ଼ି କେତେ ଦୂର ଯାକ ଲମିଛନ୍, ଦେଖିପାରୁଥିବ ଗାଇସ୍ ଇଟା। ଦେଖିପାରୁଥିବ କେତେ ଲୋକ୍ ଆଇଛନ୍ ଯେ କଲସ୍ ବୋହି। 100 ଲୋକ୍ ଉପରେ ଅଛନ୍, ଫେର୍ ବି କଲସ୍ ଅଗଲି ଯାଇଛେ ଦେଖ। ଆଉ ଫେର୍ ବୋହିକିରି ଯିମୁ ଚାର୍ ଚାର୍ ଲୋକ୍, ପାଞ୍ଚ ପାଞ୍ଚ ଲୋକ୍। ଏମାନେ ଧରିକିରି ଆଇଛନ୍ କ୍ୟାରେଟ୍ ଥି କ୍ୟାରେଟ୍ ଏଇଟା। ସବୁ ସମ୍ଭଲଉଛନ୍ ଇହାନି ମାନେ। ଦେଖ। ପୂଜା ବି ଚାଲିଛେ ଇନ ଇହାନି। କଲସ୍ ବୁଡ଼ାବେ ତାପରେ। ଇଟା ଆମର୍ ଗାଁର ବନ୍ ଏ, ଦେଖିପାରୁଥିବ କେନ୍ତା ଅଛେ ଯେ। ଛୋଟ୍ ଗୁଟିଏ, ଲେକିନ୍ ଭଲ୍ ପାଏନ୍ ସଫା ଲାଗ୍ସି, ଥଣ୍ଡା ବି ଲାଗ୍ସି। ଇନ ଯେନ୍ସି ବି ପୂଜା ପାଠ୍ ହେଲେ ଇନରୁ ପାଏନ୍ ନେସୁଁ ଆଉ ପୂଜା କରସୁଁ। ଆଉ ପୂଜା ପାଠ୍ ସରଲେ ଇଟା କଲସ୍ ବୁଡ଼ାବେ, ଦେଖିପାରୁଥିବ ଗାଏସ୍। ବ୍ଲଗ୍‌ରେ ଏନ୍ତା ବନିଥ। ଆଉ ବି ଆଗକେ କିଛି କିଛି ଦେଖାମା। ଇଟା ଆମର୍ ମେନ୍ କଲସ ବୁଡ଼େଇ ଯାଉଛନ୍ ଆମର୍ କର୍ତ୍ତା, ଦେଖିପାରୁଥିବ। ଗୋଟେ ବଡ଼ଟା ଦେ। ଦେଖିଦିଅ, ଛନ୍ଦୁକି ଥିବ। ଏଇଟା ଗୋଟେ ବଡ଼ଟା ଏଇଟା। ଏଇଟା ଗୋଟେ ବଡ଼ଟା ଅଛି, ମୁଁ ଦଉଛି। ପାଣି ଗୋଟେ ଦେ। ମୁଁ ଗୋଟେ ଦଉଛି। ଦମ ଧର ଟିକେ। ଆମର୍ ମେନ୍ କଲସ ବୁଡ଼ା ହେଲା ଏଟା। ଆମେ ସବେ କଲସ ବୁଡ଼ାବେ ଦେଖ, ଗାଏସ୍। ନଡ଼ିଆ ନା ବିଜୟ ନାଇଁ କେଁ? ଧୀରେ ଧୀରେ ଆସ, ଛଲୁଛି। ଗାଏସ୍, ଦେଖ, ଧୀରେ ଧୀରେ ବୁଡ଼ଉଛନ୍ ଇଟା କଲସ୍। ବୁଡ଼ାଅ ନା ତୁମେ। କଲସ୍ ବୁଡ଼େଇକିରି ଇହାନି ବାହାରମୁ ଆମର୍ ମଣ୍ଡଳୀ ଆଡ଼କେ ଇହାନି। ୟା ଦେଖ, ବୈଦିକର ମାଲିକ ଇଟା। ଦେଖ ଗାଏସ୍, ନା ପାଏନ୍ ବୁଡ଼ଉଛନ୍ ସଭେ କଲସ୍ ଥି। ଛଲୁଛେ ଭାଇ। ନା ଛଲିବା ତ, ଛଲିଲା ସମ୍ଭଲା। ୟା କଲସ୍ ବୁଡ଼େଇକିରି ଘରକେ ପଲେଇ ଆଇଲୁ ନ, ଦେଖିପାର। ଘରକେ ବେଲେ ମଣ୍ଡଳୀକେ। କଲସ୍ ବୁଡ଼େଇକିରି ସଭେ ମଣ୍ଡଳୀକେ ଯାଉଛନ୍ ଇଟା। କଲସ୍ ବୁଡ଼େଇକିରି ଲଗଭଗ ସମସ୍ତେ ମନ୍ଦିରକେ ଆଉଛନ୍। ଆମର୍ ମଣ୍ଡଳୀକେ ଦେଖିପାରୁଥିବ, ଏଇଟା ମଣ୍ଡଳୀକେ ଆଉଛନ୍। ସମସ୍ତେ ଏଇଟା ମଣ୍ଡଳୀ ଭିତରକେ, ମାନେ ଲାଇନ୍ ନୁ ବିଛିଡ଼ି ଯାଇଛନ୍, ସେମାନେ ବି ଆଉଛନ୍ ଧୀରେ ଧୀରେ ମଣ୍ଡଳୀ ଭିତରକେ, ଦେଖିପାରୁଥିବ। ଗାଏସ୍, ଇଟା ରସ୍ନା ପାଏନ୍ ଗୁଲା ହେଇଛେ, ଯେନ୍ ଯେନ୍ ମାନେ ଉପାସ କରିଛନ୍, କଲସ୍ ବୋହୁଛନ୍, ଦେଖିପାରୁଥିବ। ଏ ଦେଖ, ଏମାନେ ଗୁଲୁଛନ୍। ଇଟା ଆମର ପୁରା ନାମର ଗୌରୀ ଦେ, ଇଆଡ଼େ ଛାଡ଼ିଛନ୍ ଇଟା। ମଣ୍ଡଳୀ ଭିତରେ ଇଟା ସାତ ଭାଉଁର କିନ୍ଦରୁଛନ୍, ସଭେ ଦେଖି ପାରୁଥିବ। ସାତ ଭାଉଁର କିନ୍ଦରିଲା ପଲେ ଇଏ କଲଶ ରଖବେ ଏମାନେ ସଭେ। ସାତ ଭାଉଁର କିନ୍ଦରିଲେ ଇଏ କଲଶ ରଖବେ ମାନେ। ରାଧାକୃଷ୍ଣ ମହାପ୍ରଭୁ, ଆମେ ବରି ପଲେଇ ଆଇଛୁଁ, ଇଟା ଦେଖି ପାରୁଥିବ। ନାମ ବସାମୁ, ରାଧାକୃଷ୍ଣ ମହାପ୍ରଭୁକେ ନେଇ ନାଇଁ ଆମୁ ବେଲେ ହେବା କେଁ? ରାଧାକୃଷ୍ଣ ମହାପ୍ରଭୁ ନେଇ ବି ଏଇଛନ୍, ଏତ୍କି ଲୋକ୍ ଦେଖି ପାରୁଥିବ, କେତେଟେ ଲୋକ୍ ଅଛନ୍ ଯେ ଇନ। କୃଷ୍ଣ ମହାପ୍ରଭୁକେ ବରି ପଲେଇଛୁଁ, ରାଧାକୃଷ୍ଣ ମହାପ୍ରଭୁକେ ଦେଖି ପାରୁଥିବ ଏଇଟା। ରାଧାକୃଷ୍ଣ ମହାପ୍ରଭୁ, ରାଧେ ମାତା ବାହାରିଲେନ। କେତେ ଲୋକ୍ ଅଛନ୍ ଦେଖ ଗାଏସ୍। ଦେଖ ଗାଏସ୍, ଏତ୍କି ବେଲ୍ ଯାକ ବି ମନ୍ଦିର୍ ନା ଉତରି ପାରବା, ତେ ରାଧାକୃଷ୍ଣ ମହାପ୍ରଭୁ ବି ଉତରି ଗଲେନ, କେତେ ଲୋକ ଅଛନ୍ ଯେ। ମହିଳା ସଂଗଠନ ଗୋଷ୍ଠୀ ଫେର୍ ଇଟା ଦେଖୁଛନ୍, କେତେ ଲୋକ୍ ଦେଖୁଛନ୍, ଫେର୍ ଦେଖି ପାରୁଥିବ। ସେ ତିନ୍ ଭାଉଁର କି ସାତ ଭାଉଁର କିନ୍ଦିରବେ ବାଗିର୍ ଲାଗୁଛେ। ତାପରେ ମହାପ୍ରଭୁକୁ ଆମର୍ ମଣ୍ଡଳୀ ନୁ ବସାବେ ଏନୁ, ଦେଖି ପାରୁଥିବ ଗାଏସ୍। ଆମର୍ ଗାଁ ମଣ୍ଡଳୀ ଇଟା ଇହାନି କିନ୍ଦରୁଛନ୍ ଏନ। ବେଢ଼ା ବୁଲି ସାରଲେ ମହାପ୍ରଭୁକେ ଉପରେ ବସାବେ ବାଗିର୍ ଲାଗୁଛେ। ଗାଏସ୍, ଇଟା ଆମର୍ ମହାପ୍ରଭୁକେ ଇହାନି ବିରାଜମାନ କରୁଛନ୍, ଦେଖି ପାରୁଥିବ। ଦର୍ଶନ ମାନେ କରି ପକ ରାଧାକୃଷ୍ଣ ଭଗବାନକୁ। ଗାଏସ୍, ଦର୍ଶନ କରି ପକ। ସେମାନେ ମାନେ ଆମର ଲାଗି ଏଇନ୍ ଦେବ ବୋଲେ ଆମେ ନା ଫୋପାଡ଼ବୁ ନା। ଦୁଇ ଜଣ ଗଲେ ଉଠିବା ତ। ଫେର୍ ବୁଡ଼େ ବୁଡ଼େ ଦେ। ଜଣେ ଦେଇ ନାଇଁ ପାରେନି ଗୋ। କାହାକେ ଦେବା? ଅଟକିବେ କାହିଁ ଯୋ? ଗାଏସ୍, ଇଆଡ଼େ ପ୍ରସାଦ ରନ୍ଧା ଚାଲିଛେ, ଦେଖି ପାରୁଥିବ ଏଇଟା। ଭାତ ଭୁତି ଉତରଉଛନ୍ ଏଇଟା। ଆମର ରନ୍ଧିଆ ମାନେ ନୂଆଟା ମଗା ହେଇଛେ। ଏ ମୋ ଦାଦା ଦେଖ। ହଁ, ମ୍ୟାନେଜର ମାନେ ଇଟା ଅଛନ୍। ଏଟା ଯେନ୍ ଯେନ୍ ମାନେ କଲସ୍ ବୋହିଥିଲେ ଇହାନି ସେମାନଙ୍କୁ ଭକ୍ତମାନଙ୍କୁ ପ୍ରସାଦ ଦିଆହେବା ଇନ। ଏଟା ମ୍ୟାନେଜରଟେ ବଇଛି ଦେଖ ସେଦି। ଏଟା ଆମର୍ ଗାଁ ନୁ ଆଜକା ବରାତଟେ ବି ଯାଉଛନ୍, ଦେଖି ପାରୁଥିବ। ଏଇଟା ଦେଖ ଗାଏସ୍। ନାମ ବସିଛେ ବେଲେ ଯହ ବରାତ ବି ନାଇଁ ଯିବା, ଦେଖି ପାରୁଥିବ ଏଇଟା। କଲସ୍ ବୋହି ସାରଲା ପରେ ଯେନ୍ ଯେନ୍ ଭକ୍ତମାନେ ଇଟା କଲସ୍ ବୋହିଥିଲେ, ତାକର୍ ଲାଗି ଇଟା ପ୍ରସାଦ ରନ୍ଧା ହେଇଥିଲା। ଦେଖ, ଇଟା ଦିଆଯାଉଛି, ଖାଉଛନ୍ ପ୍ରସାଦ। ଆଉ ଇଟା ଗୁଟେ ଅଛି ଗାଏସ୍, ଦେଖ, ମତେ ହଇରାଣ କରିଦେଲାନ, ଅଧା ଘଣ୍ଟା ହେଲାନ ମୋର୍ ଉପରେ ବସିଛେ ଆଉ। ହେଇ, ହେଇ।